ଦିନ ବେଲିଆ ମଚ୍ଛର ମାରିକରି ହାତ୍ ବନ୍ଧଉଛୁ ଆମେ ଦୁହି ଲୁକ। ରାତି ମଚ୍ଛର ମାରଲେ ଦୁସରା କଥା। ଆମର୍ ଘର୍ ଭନା ହେଇଛେ, ଦିନ ବେଲିଆ ଭନ ଭନ ଭଁ କରୁଛେ। ଆର୍ ଦେଖୁନ୍ କେନ୍ତା ମସ୍ତ ହେଇଛେ ଶାଗ୍। ଦେଖବାକେ କେନ୍ତା ଲାଗୁଛେ ଯେ କେ ଜାନିଛେ, ଖାଏବାକେ ବଢ଼ିଆ ଲାଗିଥିଲା, ଆମେ ଖାଇଥିଲୁ। ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ମୁଇଁ ପୁଷ୍ପାଞ୍ଜଳି ସ୍ୱାଗତ କରୁଛେ ଆମର୍ ଚ୍ୟାନେଲ୍ ପୁଷ୍ପାଞ୍ଜଳି ସମ୍ବଲପୁରୀ ଭ୍ଲଗ୍‌କେ। ଆମେ ତ ଭଲ୍ ଅଛୁ, ଆଶା କରୁଛୁଁ ଭଗବାନଙ୍କର ଦୟାନୁ ଆପଣମାନେ ବି ସଭେ ଭଲ୍ ଥିବେ। ଆରୁ ଇଟା କିନି ଆମର୍ ପୂଜାପୂଜି ସବୁ ସରିଗଲା। ଆମେ ଇଟା କିନି, ତାର୍ ମାନେ ଗଛ୍ ତଲେ ଟିକେ ବସିଥିଲୁ, ଗହଦି ଯାଉଛେ। ଆରୁ ପୁରା କେତେ ଗହଦୁଛେ, ତାର୍ ମାନେ ଗରମ୍ ଲାଗଲାନ, ଧୁରକୁଟା ଗରମ୍। ଖରା ଏତେ ଜୋର୍ ଜଲ୍ଦି ଜଲ୍ଦି ବଢ଼ିଯିବା ବୋଲିକରି ଜାନି ନାଇଁ ଥାଇ ପାରି, ଏତେ ଜୋର୍ ବଢ଼ୁଛେ ଖରା ଯେ। ଆର୍ ଇଟା ଉଏଲ୍ ଶାଗ୍ ଆନିଥିଲି ମୁଇଁ ଯଶୋର୍ ମାନୁ, 10 ଟଙ୍କାର୍ ଶାଗ୍ କେତେ ଯୁଡ଼େ ଦେଇଛେ। ମୁଇଁ କାଲ୍‌କେ ଦେମି ବୋଲିଛେ ବଲେ ତ। ଆରୁ ତାନ ଯେତେ ଶାଗ୍ ଥିଲା ହେତ୍କି ଶାଗ୍ ହେଟା ଦେଇଛେ ମତେ। ଆରୁ ଇଟାକେ ମୁଇଁ ଶାଗ୍ ବାଛୁଛେଁ। ଆରୁ କିରଣର୍ ବାପା କାଁ କରିଛନ୍ ଯେ କହୁଛେଁ ଦେଖ, ମଚ୍ଛର ହେଟା ଆସୁଛେ। ଦେଖ, ଦେଖ, ମଚ୍ଛର କେନ୍ତା ମରୁଛନ୍ ଯେ ଦେଖ ବୋଲିକରି ମତେ ଦେଖଉଛନ୍। ଯେ କିନି ସେ ଯେନ୍ ମଚ୍ଛରଟା ପଡ଼ିଥିଲା କିନି, ସେ ମଚ୍ଛରଟା ମୋର୍ ଭାଉରେ କିନ୍ଦରୁଛେ କିନି, ମାରମି ବୋଲୁଛେ ମୁଇଁ। ଆରୁ ଦିନ ବେଲିଆ ପୁରା ରହି ନାଇଁ ପାର୍ ଘରେ ତାର୍ ମାନେ। ବେଲେ କିରଣର୍ ବାପା ଗଲେ ଆର୍ ହେଟା ମଚ୍ଛର ମରବାରଟା ତାର୍ ମାନେ ଖାଡ଼ି ନେ ଧୂପ୍ ଖାଡ଼ି ବୋଲସନ୍ କେଁ, ହେଟା ମିଲସି। ଯେ ହେଟାକେ ଦୁକାନୁ ଘିନି ଆନଲେ ଆର୍ ହେଟା ଘର ସାରା ସବୁଆଡ଼େ ଜାଲିଛନ୍ ଆର୍ ମତେ ବୋଲଛନ୍, ଦେଖ ମଚ୍ଛର କେନ୍ତା ମରୁଛେ ଯେ ଦେଖ, ଦେଖ ବୋଲିକରି ହେଟା ମତେ ଦେଖଉଥିଲେ। ସେ ମଚ୍ଛର ନିକେ ବେହୋସ୍ ଆସିକରି ପଡ଼ିଯାଇଥିଲା। ବେଲେ ହେଟାକେ ମୁଇଁ ମାରବାକେ କରୁଥିଲି ବେଲେ କିନି ସେ ଫେର୍ ଉଡ଼ି ଯାଉଛେ ଫର୍ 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 ପୁରା କେତେଟି। ଆରୁ ମଚ୍ଛରଟା ଦିନ ବେଲି ବି ତାର୍ ମାନେ ଚାବୁଛନ୍, ଘରେ ରହିନା ଭୁନୁନୁନୁ ଭୁନୁନୁନୁ କରୁଛନ୍। ଇଟା ଗୁଣିଆ ଏ। ଆରୁ ଇଟା କିନି ମୁଇଁ ଶାଗ୍ ରାନ୍ଧମି, ଉଏଲ୍ ଶାଗ୍ ଇଟା କାଟି କୁଟା ଦେଲି, ଧୁଇ ଧୁଆ କରି ବାଛି ବୁଛା କରି ତାର୍ ମାନେ। ଆରୁ ଇଟା କିନି ପାତରଘଟା, ମିର୍ଚା, ସୁରଷୋ ହେନ୍ତା ତ ଦେଇକରି ରାନ୍ଧମି। ଦେଖୁନ୍ କେନ୍ତା କରି ରାନ୍ଧୁଛେଁ ଯେ ଉଏଲ୍ ଶାଗ୍ ଭଲ୍ ଲାଗ୍ସି ନି, ଏନ୍ତା ସିଜନ୍ ଥି, ଯେନ୍ ସିଜନ୍ ଥି ଯେନ୍ଟା ମିଲ୍ସି ସେଟା ଭଲ୍ ଲାଗ୍ସି। ଆରୁ ମତେ ପଚରଉଥିଲେ କେଁ, ତମେ କେନେ ରହୁଛ ବୋଲିକରି। ମୁଇଁ କେନେ ରହେମି କହ, ମୁଇଁ ତ ଘରେ ଏକା ଅଛେଁ। କେନ୍‌କେ ଯାଇକରି 4 ଦିନ୍ ହେଲେ ମୁଇଁ ରହିପାରମି କେଁ କହ? ଗାଁ ଛାଡ଼ିକରି କେନେ ଯାଇକରି 4 ଦିନ୍ ବି ରହି ନାଇଁ ପାର, ଘରେ ହିଁ ଥିବ ସବୁବେଲେ। ଆରୁ କେନ୍ତା ପଚରାଲେ କେନେ ରହୁଛ ବୋଲିକରି, କେନ୍‌କି ଗାଁ ଯାଇଥିବେ କି କାଁ ବୋଲିକରି କହୁଛନ୍ କି କେନ୍ତା, ମୁଇଁ ଜାନି ନାଇଁ ପାରଲି। ବାକି ତମେ କେନେ ରହୁଛ ବେଲା କି ମୁଇଁ କହୁଛେଁ, ଆମେ ଘରେ ଏକା ଅଛୁ, କେନେ ନିକେ ଯିଆ ଆସା ନାଇଁ କରବା। ଆରୁ ଅସୁବିଧା ସୁବିଧା ହେଲେ କେନ୍ ଗାଁକୁ ଯାଏସୁଁ, ଦିନେ ବେଲେ ରହେସୁଁ। ଆରୁ କେନ୍ ମୁଇଁ ତ କେନ୍, ଆର୍ ମତେ ମନ୍ ନାଇଁ ଲାଗେ ଦୁସରା ଗାଁନ ରହେଲେ। ଆଉ ଗୁଡ଼େ ସିରା ତ ଗଲେ ବି ମୁଇଁ ରାତି ବି ଭାଗି ଆଏସି, ଯେନ୍ ଗାଁ ଗଲେ ବି ମୁଇଁ ଭାଗି ଆଏସି। ତାର୍ ମାନେ ମତେ ଭଲ୍ ନାଇଁ ଲାଗେ ଗାଁକୁ ଯାଇକରି ରହେବାକେ ବି। ଆରୁ ଇଟା ବରି ଦେଖୁନ୍ କେନ୍ ଥିଲା କହେମି, ଇ ବରି ଥିଲା ଇଟା, କାଲିକା ଭାଜିଥିନି ରାତି ଯେନ୍ ରଖିଥିନି ବରି, ବରି ବାଇଗନ୍ ଯେନ୍ ଆନିଥିଲି କିନି, ବେଲେ ସେ ବରି କିରଣ କିନି ନାଇଁ ଖାଇ, ବେଲେ ସେ ବରି ଥିଲା ବେଲେ ଭାଜିଲାଟା ଲଗେଇଦେସି ବୋଲିକରି ଇଟା ଶାଗେ ଲଗେଇଦେଲି। ଆର୍ ପାଏନ୍ ଖଲ୍ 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 ବାହାରି, ପୁରା ଗଙ୍ଗା ଯମୁନା ବାଗିର୍ ପାଏନ୍ ବାହାରିଛେ ରେ। ନୁନ୍ ଟିକେ ଦେଇଦେସି ଯେ ଆର୍ ପାଏନ୍ ବାହାରି ଯିବା। ହେନ୍ତା ନି ଶାଗ୍ ଧୁନ୍ ଶାଗ୍ କାଟିଥିଲି କିନି, ଆର୍ ସେନ୍ତା କୁଲା ନି, ସେଇଟା ତ ସେ ପ୍ଲାଷ୍ଟିକ୍ କୁଲା ଥି ବେଲେ କିନି, ପାଏନ୍ ରହିଯାଇଥିବା ନି କେଁ। ଆର୍ ଇ ଶାଗ୍ ନଲି ନଲି ମାନେ ଥିବା ନି, ମେଲା ମେଲା ନଲି, କଣା କଣା ନଲି ମାନେ ପାଏନ୍ ରହିଯାଇଛେ। ଆର୍ ଶାଗ୍ ନୁନ୍ ଦେଇଦେଲେ ତ ଶାଗେ ଯେନ୍ଥି ବି ପାଏନ୍ ଟିକେ ବାହାରି ଯିବା ନ। ଆର୍ ହେ ପାଏନ୍ ଥି ଏକା ବରି ହେତା ହେତି ଏକା ସିଝିଯିବା। ଆର୍ ସିଝିଲା ଦେଖୁନ୍ ବରି ବି ଶାଗ୍ ବି କେନ୍ତା ବଢ଼ିଆ ହେଇଛେ। ଆରୁ ଲଟକି ଗଲା, ଟିକେ ବାଗିର୍ ହେଇଗଲା। ଆର୍ ଆମେ କିନି ଆଜକା ତୁନ୍ ଶାଗ୍ କିଛି ନାଇଁ ରାନ୍ଧବାର୍, ସତ୍ କଥା କହିଦଉଛେଁ। ସରସ୍ୱତୀ ପୂଜା ଏ, ଭାତ୍ ଦିଟା ରାନ୍ଧିଛୁଁ। ଆରୁ ବେଲେ ଶାଗ୍ ଟିକେ ରାନ୍ଧିଛୁଁ, ଦୁହି ଲୁକ ଏଥି ଚଲି ଯିମୁ। ଆର୍ ଛୁଆ ପିଲା ତ କେହି ନାଇଁନ, ସେମାନେ କଲେଜ୍ ନୁ ଆର୍ ସେମାନେ ସ୍କୁଲ୍ ନୁ। ବେଲେ ଆଜ୍ ରନ୍ଧା ବଢ଼ା ବନ୍ଦ। ଇଟା ଡାଇରେକ୍ଟ ବେଲହୁକା। ଆରୁ କିରଣର୍ ବାପାକେ କହେଲି ସେମି ଯୁଡ଼େ ତୁଲ ଗୋ ରାନ୍ଧମା ବଲି, ବେଲେ ସେମି ତୁଲଲେ ଇଟା। ଆରୁ ମୁଇଁ ଇଟା ବାଛୁଛେଁ ସେମି। ଆରୁ ସକାଲେ କାଣା ହେଇଛେ କିନି, ଜାଗର୍ ମାଜୁଥିଲି, ଆରୁ ମୋର୍ ହାତ୍‌ଟା କିନି କଟିଗଲା, ବନେ ଟିକେ କଟି ଯାଇଛେ ବେଲେ କିନି ସେମି ବାଛି ନାଇଁ ପାରବାର୍, ଡେବ୍ରି ହାତ୍ ମୂଲା ଆଙ୍ଗ୍‌ଠିଟା। ବେଲେ କିନି ହେଟା ହାତେ ବାଛବାକେ ଟିକେ ମତେ କଡ଼ା ହଉଛେ ଇହାଦେ। ଆର୍ ଆମର୍ ସେମି ଗଏଁଠ୍ ସେମି କିନି ଗଏଁଠ୍ କେ ଗଏଁଠ୍ ଫଲସି ବେଲେ ଛୁଟ୍ ଛୁଟ୍ ସେମି ଏ, ଟେଷ୍ଟ ବଢ଼ିଆ ଲାଗ୍ସି। ଆରୁ ଲମ୍ବା ନାଇଁ, ଛୁଟ୍ ଛୁଟ୍। ଚାଏର୍ଟା ବିହନୁ ପାଞ୍ଚଟା ବିହନ ରହିବ ନାହିଁ। ଆରୁ ଇଟା କିରଣ ବାବା କହେଲେ କଇଁସି ଫୁଲି କରି ତୁଲ ଗୋ ବୋଲିଥିଲେ ବେଲେ କଇଁସି ଫୁଲି କରି ତୁଲି। ଉପରେ ତ ଗୁର୍ଦୁ ଉପରେ ଅଛେ, ତୁଲି ନାଇଁ ହେବା। ପାସର୍ ପାସର୍ ଦୁଇ ଫଟା ଇଟା ତୁଲିଛନ୍ ବେଲେ ଇଟା ବାଛି ଦେସି ଆର୍ ରାନ୍ଧମି ଆଏଜକା ବୋଲିକରି ଇଟା ବାଛୁଛେଁ। ଆରୁ ଖରା ଟିକେ ବନେ କିନି କଲାନ, ସବୁଆଡ଼େ ଖରାଟା କରୁଛେ। ଆମର୍ ଆଡ଼େ କେଁ ଏଖଡ଼ିଆ ତ ଆର୍ ଟିକେ ଜହ ଖରା କରୁଥିବା ବୋଇଲେ ମୁଇଁ ଭାବସିଁ, ଆମର୍ ଆଡ଼େ କାଁ ଗୁଟେ ପାଣି ଜାଗା ବୋଲିକରି ଟିକେ କମ୍ ଖରା କରସି, ଆର୍ ଏଖଡ଼ିଆ ଜହ ଖରା କରସି ବୋଲିକରି ମୁଇଁ ଭାବସିଁ। ଆରୁ ଇଟା କିନି ଛୋଟ୍ ମୋବାଇଲ୍, ଇଟା ମୋର୍ ମା'ର୍ ମୋବାଇଲ୍। ଆର୍ ପ୍ରିୟା କିନି ମତେ ଦେଇଛେ ଗୀତ୍ ଶୁନବାର୍ ଲାଗି, ଶୁନ୍ ଗୋ ଗୀତ୍ ଶୁନ୍ ବୋଲିକରି। ବେଲେ ମୋର୍ ମୋବାଇଲ୍ ତାପନେ ନେଇଛେ। ଆରୁ ଇଟା ସବୁ କରି କୁରା ସାଏଲି, ଡାଇରେକ୍ଟ ବେଲହୁକା। ଆରୁ କିନି ମୁଇଁ ଇଟା କାଣା କରମି, ଦୁଆର୍ ଟିକେ ବନ୍ଧାମି ଯାଏସିଁ। ଆରୁ ବେଲ୍ ବୁଡ଼ି ଗଲାନ ଦେଖୁନ୍, ଦେଖୁନ୍, ଦେଖୁନ୍ ଟାଇମ୍ଟା ପଲେଇ ଯାଏସି। ଆର୍ ମୋର୍ ମୁଡ଼ର୍ ବାଲ୍କେ ଦେଖୁନ୍, ପୁରା ପାତଲ୍ ହେଇଗଲା, ଆରୁ ପାଚି ହେଇଯାଇଛେ, ପୁରା କେନ୍ତା ହେଇଯାଇଛେ। କାଁ କର୍ମା କହ, ପାଚି ଗଲେ କି ଯେନ୍ତା ହେଲେ ହେଲେ। ଆରୁ ମୁଡ଼ର୍ ବାଲ୍ଟା ଝଡ଼ି ଗଲେ କିନି ଭଲ୍ ନାଇଁ ଲାଗ୍ବାର୍ ନୁ, ଆରୁ ଲମ୍ବାଟା ତ କମିଗଲା ଯେ ହେତି କିଛି ଇଟା ନାଇଁ ଲାଗ୍ଲା ପଛେ। ଆଉ ବାକି ଝଡ଼ି ଗଲେ, ପାତଲ୍ ହେଇଗଲେ ବୟସ୍ ଆର୍ 2-4 ବରଷ୍ କି ମୁଟେ ଯଦି ମୁଡ଼େ ବାଲ୍ ନାଇଁ ରହିପାର୍ବ କେଁ କହ? ବେଲେ ହେଥିର୍ ଲାଗି ବାଲ୍ଟା ରହେବାର୍ ଜରୁରୀ ଏ ମୁଡ଼େ ଆଉ ମୋର୍ ଲାଗି। ଆମେ ବଲସୁଁ ହଁ କାଏଁ ହେବା ବଲସୁଁ, ଆମର୍ ଦେଖ ସବୁକେ ଡାବି କରି ରଖ୍ସି ମୁଡ଼ର୍ ବାଲ୍। ଆରୁ ମୋର୍ ବାଲ୍ ଏତେ ବାଲ୍ ଥିଲା କିନି ସବୁ ଝଡ଼ିଗଲା କିନି ମତେ ଗୁଟେ କେନ୍ତା ଗୁଟେ ଲାଗ୍ସି। ଆର୍ ଏହାନି କାଣା ଲଗାମି, କାଣା କର୍ମି, କାଁ କରି ଝଡ଼ଲା ଯେ ମୁଇଁ ବାକି କେୟାର୍ ନାଇଁ କରି, ମୁଇଁ ବାଲର୍ ବିଲକୁଲ୍, ବିଲକୁଲ୍ ନାଇଁ କରି। ଆର୍ ମୁଇଁ କାଏଁଥି ମୁଡ଼୍ ଛଡ଼ଉଥିନି କହେମି ବେଲେ ତ ଆପଣମାନେ ବି ଇଟା ହେବେ, ବାଲ୍ ଥିଲା ବୋଲିକରି ନିକେଁ ମୁଇଁ ଖାର୍ଥି ମୁଡ଼୍, ଖାର୍ ବେଲେ କିନି ଡିଟରଜେଣ୍ଟ ପାଉଡର୍ ଏଥି ମୁଡ଼୍ ଛଡ଼େଇ ଦଉଥିଲି। 8 ଦିନେ ଘାଏ, 8 ଦିନେ ଘାଏ ସବୁଦିନେ ଛଡ଼ାମି ବେଲେ ମୁଡ଼ର୍ ବାଲ୍ ଠିକ୍ ରହେବା କେଁ କହ? ହେନ୍ତା ହେ। ଆରୁ ତେଲ୍ ତୁଲା ମୁଇଁ ଯାବତୀୟା ବି ମାଖିଦେଲି। ବେଲେ କିନି ଇ ଉତ୍ତମ ନଡ଼ିଆ ତେଲ୍ ମାଖ୍ଲେ କିନି ବାଲ୍ ଝଡ଼୍ସି, ମୁଇଁ ଜାନିଛେଁ। କାହାର୍ଟା କେନ୍ତା ନାଇଁ ଝଡ଼ୁଥିବା, ବାକି ଝଡ଼୍ସି। ଆରୁ ଇ ପତଞ୍ଜଲିର ତେଲ୍ ଆଏଲେ ମାଖ୍ଲେ କିନି କିଛି ନାଇଁ ହୁଏ, ବାକି ନାଇଁ, ଗାଁ ଗହଲି ନାଇଁ ମିଲେ ହେନ୍ତା କିନି। ବେଲେ ମାଖି ମୁଖା ଦେବାର୍ ଲାଗି ପୁରାପୁରି ଆର୍ 2-3 ବରଷ୍ ଇଟା ନଜରିଆ ହେଇକରି ମୋର୍ ବାଲ୍ ଝଡ଼ିଗଲା। ଜଣେ ବଏଲା, "ଇ ବା କେତେ ବାଲ୍ ବଢୁଛେ ରେ" ବୋଲିକରି ଛିଦେଲା କିନି, ସେତ୍କି ଦିନୁ ବାଲ୍ଟା ଝଡ଼ବାର୍ ଷ୍ଟାର୍ଟ ହେଇଗଲା, ପୁରା ଲାଣୁ ମୁଡ଼ି ହେଇଗଲି। ପୁରା ହେନ୍ତା। ମୁଇଁ ବିଶ୍ୱାସ୍ ନାଇଁ କରେ, ମୁଇଁ ବିଶ୍ୱାସ୍ କର୍ସି ହେନ୍ତାଟାକେ। ଆରୁ ନଜର୍ଟା ଲାଗ୍ସି। ଏଟାକେ ଚାହା ଟିକେ ମୁଇଁ ପିଇଲି, ଆରୁ ବେଲହୁକା ଏଟା କିନି ରନ୍ଧା ବଢ଼ା ବେଲେ କିନି ସେମିଟା ସିଝା ହେଇଥିଲା, ପ୍ରିୟା ସିଝେଇ ଦେଇଥିଲା। ଆରୁ ମୁଇଁ ଏଟାକେ କିନି ଇହାଦେ ଭାଜ୍ମି, ତାର୍ ମାନେ ସିଝି ସାରିଛି ଆରୁ ଭଜା କର୍ମି। ଆରୁ ଜାଣା ହେଲେ ତୁନ୍ ଟିକେ ରାନ୍ଧ୍ମି ବେଲେ କିନି ଭଲ୍ ଲାଗ୍ବା ବୋଲିକରି। ତରକାରୀ ତ ସବୁଦିନେ ଖାଉଛୁ ନି, ଗୁଟେ ଭେରାଇଟି ସବୁଦିନେ ଖାଉଥିଲେ ଭଲ୍ ନାଇଁ ଲାଗେ। ହେଥିର୍ ଭଜା ଟିକେ କେନ୍ ଦିନେ କରବ କି କେନ୍ ଦିନେ ଖଟା କରବ କି କାଣା କରବ ବେଲେ ଭଲ୍ ଲାଗ୍ବା। ହେଥିର୍ ଲାଗି ଆଜ୍ ଭଜା କର୍ମି, ନାଇଁ ହେଲେ ସେମି ତୁନ୍ ତ ସବୁଦିନେ ଖାଉଛୁ। ଆରୁ ଇଟା କିନି ସୁର୍ସୁ ଫୁଟେଇ ଦେଲିନ, ଆରୁ ମିର୍ଚା ମୁର୍ଚି ସବୁ ଫିର୍କେ ଦେଇ ଦୁଆ ଦେମି ଇହାଦେ, ଆରୁ ରାନ୍ଧ୍ମି। ସେମିକେ ଭାଜି ଦେସି ଇହାଦେ। ଆରୁ ପ୍ରିୟା କିନି ମତେ ଗହଦୁଥିଲା ଯେ କିନି ପଙ୍ଖାକେ ଘିଚ୍ଲାର୍ ନେଇଗଲା। ଆରୁ ମୁଇଁ ବଏଲି, କାଣା ଯେ ମୋବାଇଲ୍ ନାଇଁ ଦେଖ୍ ବଏଲି ଯେ, ମୋବାଇଲ୍ ସେ ଦେଖିଥିତା ବେଲେ କିନି ନାଇଁ ବଏଲି ଯେ, ମୁଇଁ ଫ୍ୟାନ୍ଟା ଥିଲା ଚଲୁଥିଲା ହାଦେ, ଗରମ୍ ଟିକେ ଲାଗ୍ଲା ବେଲେ ପଙ୍ଖା ଚଲେଇଥିଲି ଯେ କିନି ବିଜଲି ଟୁକେଲ୍ ଘିଚ୍ଲା ବେଲେ କିନି ସେ ଷ୍ଟାଣ୍ଡ ପଙ୍ଖା ମୋର୍ ନେଇଗଲା ଆର୍ ଘରେ ରଖିଦେଇଛେ। ମୁଇଁ ବଏଲି ଆମକୁ ଗହଦିଲେ ବି ଚଲସି ବୋଲିକରି କହେଲି। ଆର୍ ଇଟା ଘୁଡ଼୍ ଘୁଡ଼ୁଛେ ପାଲେ ଗହଦୁଛେ ପଛେ, ଆର୍ ଗହଦିଲେ ଗହଦୁଥାଉ। ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, ସେୟାର୍, ସବସ୍କ୍ରାଇବ୍ କରବେ। ଯେନ୍ମାନେ ବି ଚ୍ୟାନେଲ୍ ଥି ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରି ସବସ୍କ୍ରାଇବ୍ କରବେ। ଆରୁ ଆଜିକା କିନି ମା ସରସ୍ୱତୀଙ୍କର ପୂଜା ଏ। ମା ସରସ୍ୱତୀ ସମସ୍ତଙ୍କୁ ବିଦ୍ୟା ବୁଦ୍ଧି ଦଉନ୍, ସମସ୍ତଙ୍କୁ ସଦ୍ବୁଦ୍ଧି ସଦ୍ଜ୍ଞାନ ଦଉନ୍। ଆରୁ ମଣିଷ କିନି ସବୁବେଲେ ସଦ୍ବୁଦ୍ଧି ଆର୍ ସଦ୍ଜ୍ଞାନ ଥି ଇଟା ହେବାର୍ କଥା। ଆର୍ ମୋର୍ ଭାବନା କିନି ଆର୍ ମୋର୍ ବିଚାର୍ ଯେ କାହାକେ ଖରାପ୍ ଲାଗଲେ ଲାଗୁ କି କାହାକେ ଭଲ୍ ଲାଗଲେ ଲାଗୁ, ଆମେ ଯେନ୍ ପାପ୍ଟା ଆମର୍ ଯେନ୍ ମନ ହଉଛେ, ଆମେ ମନ ଭାବଲେ ଆମର୍ କଥା ଯେନ୍ କହୁଛୁଁ, ଇଥି ପାପ୍ ହଉଛେ। ଆର୍ କାମ୍ ଯେନ୍ କରୁଛୁଁ, ନାଇଁ କେଁ? ବେଲେ କିନି ଆମେ କାଁ କରି ଇ କଥା ଯେ କହୁଥିମା, ଇ କଥା ଥି ଫିର୍ ଠକ୍ମା ଲୋକକୁ। ଦେଖ, ଅସତ୍ କଥା, ମୋବାଇଲ୍ ଜହ ଠକୁଛୁଁ। ମୋବାଇଲ୍ ଥି ହେ ଆସୁଛେ, ମୁଇଁ ଦେ ବାହାଲେ ଅଛେଁ ବୋଲୁଛୁଁ, ନାଇଁ ହେଲେ ଦେଖଲା ବେଲେ ଘରେ ଥିମୁ। ବେଲେ କିନି ନାଇଁ, ମୁଇଁ ଘରେ ଅଛେଁ ବେଲେ କିଛି ଅସୁବିଧା ନାଇଁନ। ହଁ, ଟିକେ ଭଲ୍ ସେ ରାଗ୍ ହେଲେ ରାଗ୍ ହେବା, ନାଇଁ ଆସ୍ଲୁ ଜଲ୍ଦି ବୋଲି, କିଏ ଯଦି ଘରେ ୱେଟ୍ କରିଥିବା ବେଲେ ବଲେ ତ। ବେଲେ ହେଥି ଟିକେ ଟିକେ ଥି ଆମେ ପାପ୍ ଜହ କରୁଛୁଁ। ବାକି ସତ୍ କଥା କହେବାର୍ କଥା ସଭେ। ଆରୁ ମୋର୍ ମନର୍ ଭାବନା ହେନ୍ତା ଏ। ଆରୁ ମୁଇଁ ବଲସିଁ କିନି ଯେ ଆମର୍ ତ ଯେତେ ଟାଇମ୍ ପଲେଇଗଲା, ପଲେଇଗଲା। ଆର୍ ଯେନ୍ 5 ବରଷ୍ ଜିମୁ କି ବର୍ଷେ ଜିମୁ କି 2 ବରଷ୍ ଜିମୁ, ଯେ ଟିକେ ଭଲ୍ କାମ୍ କରି କରି ଭଲ୍ ଇଟା ଥି ଚଲ୍ଲେ ଆର୍ ଭଲ୍ ଇଟା କରି କଲେ ନିକେ ଟିକେ ଭଲ୍ ଇଟା ମୁକ୍ତି ମିଲବା କେଁ ବୋଲିକରି ଭାବସିଁ। ଯେତେ ଦିନ୍ ତକ୍ ଆମେ ପାପ୍ ପୁପି କରି କରି, ଘାଣ୍ଟି ହେଇକରି, ମୁଇଁ ତ କେଭେ ନାଇଁ କରେ, ବାକି ସତ୍ କଥା କହୁଛେଁ, ମୁଇଁ କାହାର୍ ଚାରି ଚୁଗୁରି ଏନ୍ତା କଥା ମାନେ ମୁଇଁ ନାଇଁ ହୁଏ। ପାଞ୍ଚ ଲୁକେ ମତେ ଜହ ବସିକରି ଲୁକର୍ କଥାବାର୍ତ୍ତା ହେବାକେ ବି ମତେ ପସନ୍ଦ ନାଇଁ ଲାଗେ। ଆର୍ ହେତା ହେ ଖାଏଲା, ହେ ପିଇଲା, ହେ ଜହ ମହାଜନ୍ ହେଲା, ହେ ତାର୍ ମାନେ ଗୁଲଗୁଲା ହେଲା, ହେନ୍ତା କଥା ବି ମୋର୍ ମନେ ନାଇଁ ଆସେ। ଆର୍ ଭଗବାନ୍ ନାଇଁ ଦଉ, ଯେତେ ଦିନ୍ ଜିଇଥିମି ବି ନାଇଁ ଦଉ ତାର୍ ମାନେ। ଆର୍ ହେନ୍ତାଟା ମାନେ ନାଇଁ କରବାର୍ କଥା କେଁ ବୋଲି ମୁଇଁ ଭାବସିଁ ତାର୍ ମାନେ। କେନ୍ତା ଏ ଯେ କହି ନାଇଁ ପାରେ, ଯାହାକେ ଯାହାର୍ ମନ୍ ଯେନ୍ତା ଏ। ଆରୁ ଏଭେ ଭାବସିଁ, ଏଭେ, ଆଗରୁ ମୁଇଁ ବହୁତ୍ ଥର ଚେଷ୍ଟା କରିଛେଁ, ବାକି ଏଭେ ଭାବସିଁ ଯେ ଧାର୍ମିକ ଲାଇନ୍‌କେ ଗଲେ ହେତା କେଁ ବୋଲିକରି ଭାବସିଁ। ବାକି ଗୁଟେ ପରିବାର୍ ଥି ରହିକରି କିଛି ଟିକେ ସମ୍ଭବ୍ ନାଇଁ ହେଇପାରୁଛେ କେଁ ଫିର୍ ବଲସିଁ। କେଡ଼େଟେ ଭୁଲ୍ ହେଇଗଲା, ମଲା ବାଗିର୍ ପାସରି ଦେଲି ମୁଇଁ। ଦେଖ ତ, ଚାଉଲ୍ ଲଗେଇ ଦେଇଥିନି ଆର୍ ଭାତ୍ ଫୁଟୁଛେ, ଫୁଟୁଛେ। ଆର୍ ମୋର୍ ସୋର୍ ବିଲକୁଲ୍ ନାଇଁ, ଆର୍ ମୁଇଁ କିନି ଇଟା ଇନ ବସିକରି ବେଲେ ଖଟେ ଉଣ୍ଡି କରିକିନି ଇଟା ମୁଇଁ ମୋବାଇଲ୍ ଥି ଇଟା ହଉଥିଲି। ଭଗବାନ୍, ମା ଲକ୍ଷ୍ମୀଙ୍କୁ ମତେ ମାଫ୍ କରବ। ଭାତ୍ କିନି ପୁରା ଗିଲ୍ ହେଇଗଲା, ପୁରାପୁରି ଗିଲ୍ ହେଇଗଲା। ଆରୁ ହେତ୍କିରି ବତରର୍ ଭାତ୍ କିନି ଆମର୍ ଘରେ କିହି ନାଇଁ ଖାନ୍, ପୁରା ଟାଣ୍ ଟାଣ୍ ଥିଲା ଜାକିରି ଖାଏସନ୍ ବେଲେ କିନି ମହା ମୁସ୍କିଲ୍ ଏ। ମତେ ଭଲ୍ ନାଇଁ ଲାଗ୍ଲା। ଆରୁ ଫିକି ନାଇଁ ପାର କି ରଖି ନାଇଁ ପାର କିଛି ନାଇଁ, ହେତି ହେତି ଭାତ୍ ପ୍ରଭୁ ପୁରା ଗିଲ୍ ହେଇଗଲା ସବୁ ଭାତ୍, ଗଞ୍ଜି ଭାତ୍ ତାର୍ ମାନେ। ଯେତ୍କି ଚାଉଲ୍ ଲଗେଇଥିନି ସବୁ ତ ଆରୁ କାଁ କର୍ବ। ଫିର୍ ଇହାଦେ କିନି ପ୍ରିୟାକେ ବୋଲିଛେଁ ପାଏନ୍ ଟିକେ ବସା ବଏଲି। ଆରୁ ଇଟା ଗଲି ଆଇଲି ଆରୁ ଇଟା ଫିର୍ ଘାଏ ମୁଣ୍ଡିଛେ। ନୁକସାନ୍ ହେଲେ କିନି ଜିନିଷ୍ ଭଲ୍ ନାଇଁ ଲାଗେ। କାଁ କର୍ମି କହ? ପୁରା ପାସରି ଦେଲି, ମଲା ବାଗିର୍ ପାସରି ଦେଲି। ଛି ଛା ଲାଗିଯାଏସି ଏନ୍ତାଟା, ମତେ ପୁରା କେନ୍ତା ଗୁଟେ ଲାଗିଯାଉଛେ ଇହାଦେ। କାଁ କର୍ମା କହ? ଏ ପାତର୍‌ଘଣ୍ଟାକେ ଝୁଲ୍ କରିଛେଁ ନ ମୁଇଁ ଆଗ୍‌ରୁ, ଆର୍ ସେମିକେ ଭାଜିଛେଁ, ଆର୍ ପାତର୍‌ଘଣ୍ଟାକେ ଝୁଲ୍ କରିଛେଁ, ବାକି ଭାତ୍‌କେ ପୁରା ମଲା ବାଗିର୍ ପାସରି ଦେଲି। ଦେଖ ତ, ତୁନ୍ ଶାଗ୍ ଟିକେ ସବୁ କରି ରାନ୍ଧିଦେଲି, ଆର୍ ଭାତ୍‌କେ ହେଲେ ମଲା ବାଗିର୍ ପାସରି ଦେଲି। କାଁ କର୍ମି କହ? ଆର୍ ଇଟା କର୍ବାକେ ବି ଆର୍ ମନ୍ ନାଇଁ ଲାଗ୍ବା, ପୁରା କେନ୍ତା ଗୁଟେ ଲାଗ୍ଲା ମତେ। ନୁକସାନ୍ ହେଲେ କିନି ଭଲ୍ ନାଇଁ ସେ। ପ୍ରିୟା ବି ଧ୍ୟାନ୍ ନାଇଁ ଦେଲା କି ନାଇଁ ଦେଖ୍ଲା, କାଁ କରବ? ପ୍ରିୟା ହେଲେ ଦେଖିଥିତା ବେଲେ, ଆହାନି ମତେ ବୋଲଛେ, ଦେଖିଆ ଗୋ ମା, କେନ୍ତା ହେଲାନ ଯେ ବୋଲିକରି କହୁଛେ ବେଲେ ମୁଇଁ ଇହାଦେ ଗଲି। ଆର୍ ଦେଖ୍ଲି, ଢାଲ୍ଲି ବେଲେ କିନି ଥିର୍ ତ ନାଇଁ ବାହାର୍ଲାନ, ଫିର୍ ପାଏନ୍ ଦେଲି ଆର୍ ଢାଲ୍ଲି। ତଥାପି ଫିର୍ ପାଏନ୍ ଦେଲି, ପଖାଲ୍ ପୁଖଲି ହେଲେ ଖାଇ ହେବା କେଁ ବୋଲିକରି। ଫିର୍ ପାଏନ୍ ଦେଲି ବି, ତଥାପି କିନି ପୁରା ସେଟା ଖିରି ବାଗିର୍ ହେଇଗଲାନ, ଆର୍ ସେଟା କେନୁ ଆରୁ ଏନ୍ ହେଇଥିବା ହେଲେ, ଘଣ୍ଟେ ଉପରେ ଫୁଟ୍ଲାନ ତାର୍ ମାନେ। କାଁ କର୍ମା କହ? ଆର୍ ମୋର୍ କଥା ନିକେ ମୁଇଁ କହୁଥିଲି, ମୋର୍ କମେଣ୍ଟ କରି କରି କହେବେ ଯେ ହେନ୍ତା କେନ୍ତା ହେତା କେଁ ବୋଲିକି ମୋର୍ ମନେ ଭାବନା ଥି। ବାକି ଆମେ ପରିବାର୍ ଭିତରେ ଅଛୁଁ ଯେ କିନି କାଁ କରବ କହ? କୁଟୁମ୍ ଯେନ୍ଟା କହେବେ, ଯେନ୍ଟା କରବେ, ସେଟା ନାଇଁ କଲେ ନାଇଁ ହୁଏ କି ନାଇଁ ଇଟା କଲେ ନାଇଁ ହୁଏ। ଆରୁ ମୁଇଁ ଇଟା ନାଇଁ କରୁ କି ସେଟା ନାଇଁ କରୁ, ସେଟା ନାଇଁ ଖାଉଁ କି ସେଟା ନାଇଁ ପିଉଁ ବେଲେ କିନି ନାଇଁ ମାନନି, ମାନେ ସବୁ ଜିନିଷ୍ ସବୁ ଇଟା କମନ୍ କରସନ୍ ଆମର୍ ଘରେ। କାଁ କର୍ମା କହ? ଆର୍ ଇଟା କିନି ସେମି ବି ଭାଜିଲି, ଖଟା ବି କଲି, ସବୁ ବି କରିଦେଲି। ଆର୍ ଭାତ୍ ଚାରିଟାକେ କିନି ଗିଲା କରିଦେଲି। କାଁ କରବ, ଫିର୍ ଡବଲ୍ ରାନ୍ଧମା ଆର୍ ଡବଲ୍ ଖାଏମା ଫିର୍। ଭିଡିଓକେ ଜହ ଲମ୍ବା ନାଇଁ କରେ, ଏନେ ରଖମି। ଆର୍ ଭିଡିଓକେ ଦେଖୁନ୍, ଫୁଲ୍ ୱାଚ୍ କରୁନ୍। ଆର୍ କମେଣ୍ଟ କରବାଟା ନାଇଁ ପାସରିବେ ପ୍ଲିଜ୍। କାଲିକା ଭେଟ୍ ପଡ଼ମା ନେକ୍ସଟ ଭିଡିଓ 2 ବଜେ। ବାଏ।